ବିକମପାଲିରେ ଏଇଟା ସବୁ କାଣା ହେଉଛେ ଦେଖିକିରି ଆଶ୍ଚର୍ଯ୍ୟ ହେଉଥିବ ନା। ତ ମୁଇଁ ମିଷ୍ଟର ପଟେଲ ବାବୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର ଆଉ ଗୋଟେ ନୂଆ ମିନି ବ୍ଲଗ୍କେ। ଆଜି ବିକମପାଲିରେ ଗୁରୁ ପଦ୍ମସମ୍ଭବଙ୍କର ଜନ୍ମ ଜୟନ୍ତୀ ପାଳନ କରାଗଲା, ଯାହାଙ୍କୁ କି ଦ୍ୱିତୀୟ ବୁଦ୍ଧ ବି କୁହାଯାଏସି। ଆଉ ଇ ଅବସରରେ ଗୁରୁ ପଦ୍ମସମ୍ଭବ, ବୁଦ୍ଧ ଆଉ ପ୍ରଭୁ ଜଗନ୍ନାଥଙ୍କର ମୂର୍ତ୍ତି ସ୍ଥାପନ କରାଗଲା। ଦଲେଇ ଲାମା ଯେତେବେଲେ ଓଡ଼ିଶାକେ ଆସିଥିଲେ, ସେତେବେଲୁ ଚର୍ଚ୍ଚାରେ ଥିଲା କି ଗୁରୁ ପଦ୍ମସମ୍ଭବଙ୍କର ଜନ୍ମଟା ଓଡ଼ିଶାରେ କେନ୍ ଜାଗାରେ ହେଇଛେ ବୋଲି। ଏତାର ଉପରେ ଗବେଷକ ଡକ୍ଟର ପ୍ରବୀଣ ପଟ୍ଟନାୟକ ଗବେଷଣା କରିକିରି ଜାଣବାର୍କେ ପାଇଲେ କି ଗୁରୁ ପଦ୍ମସମ୍ଭବଙ୍କର ଜନ୍ମଟା ଅବିଭକ୍ତ ସମ୍ବଲପୁର ଜିଲ୍ଲାର ହୀରାକୁଦ ଜଳଭଣ୍ଡାରଥି ବୁଡ଼ି ଯାଇଥିବା ପଦମପୁର ଗାଁଟା ଆଏ ବୋଲି, ଯେନକି ଆମର ପୂର୍ବପୁରୁଷ ଆଗ ରହୁଥିଲେ, ଯେନ୍ଟାକି ଏଛେନ୍ ଝାରସୁଗୁଡ଼ା ଜିଲ୍ଲାର ଲଖନପୁର ବ୍ଲକରେ ରହିଛେ। ଇତାର ଉପରେ ବହୁତ ଦିନ ଆଲୋଚନା ପର୍ଯ୍ୟାଲୋଚନା ଚାଲିଥିଲା ଆଉ ତାରପରେ ଇନ ମୂର୍ତ୍ତି ସ୍ଥାପନ ଲାଗି ନିଷ୍ପତ୍ତି ନିଆଗଲା। ତ ଆଜ ସକାଲେ ମୂର୍ତ୍ତି ଅଣାଗଲା ଆଉ ଜିରାଙ୍ଗରୁ ଆସିଥିବାର ବୌଦ୍ଧ ଧର୍ମାବଲମ୍ବୀମାନେ ମନ୍ତ୍ର ଉଚ୍ଚାରଣ କରିକି ପ୍ରାଣ ପ୍ରତିଷ୍ଠା କରିଥିଲେ। ବେଲଗୁଡ଼ା ସମୟଥି ଆମର ବଜାରନଗର ନିର୍ବାଚନ ମଣ୍ଡଳୀର ବିଧାୟକ ତଥା ଓଡ଼ିଶା ସରକାରଙ୍କର ରାଜସ୍ୱ ଓ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ଶ୍ରୀ ସୁରେଶ ପୂଜାରୀ ଆଉ ଆମର ବରଗଡ଼ ସାଂସଦ ଶ୍ରୀ ପ୍ରଦୀପ ପୁରୋହିତ ଆସିଥିଲେ ଆଉ ଇ ଦର୍ଶନୀୟ ସ୍ଥାନର କେନ୍ତା ବିକାଶ କରାଯିବା ତାର ଉପରେ ନିଜ ନିଜର ମତ ରଖିଥିଲେ।